ଭେଜିଟେରିଆନ ଆଉ ତୁମକୁ ଖାଲି ଲାଗୁଛେ ଇ ପ୍ରୋଟିନ୍ ଖାଲି ପନିର, ସୋୟା ଆଉ ଦାଲରେ ଅଛେ ବୋଲି, ବେଲେ ଇ ପାଞ୍ଚଟା ଫୁଡ କମ୍ବିନେସନ ତୁମର ମାଇଣ୍ଡକେ ଚେଞ୍ଜ କରିଦେବା। ଫାର୍ଷ୍ଟ ହଉଛେ ରାଜମା ପ୍ଲସ ରାଇସର କମ୍ବିନେସନ। ରାଜମାରେ ଥିସି ଲାଇସିନ୍ ଆଉ ରାଇସରେ ଥିସି ମିଥିଓନିନ୍। ଆଉ ଇ ଦୁଇଟାକେ ସାଙ୍ଗେ ଖେଲେ ଏମିନୋ ଏସିଡ ପ୍ରୋଫାଇଲ ଆଉ ଟିକେ ବାଲାନ୍ସ ରହେସି। ଆଉ ଗୁଟେ ପ୍ଲେଟରେ ଇନୁ ତୁମକୁ 12ରୁ 18 ଗ୍ରାମ ପ୍ରୋଟିନ୍ ମିଲିଯିବା। 2 ନମ୍ବରରେ ଅଛେ ଛୋଲେ ଆଉ ରୋଟି, ଦୁହେକର କମ୍ବିନେସନ ପ୍ରୋଟିନର କ୍ୱାଲିଟିକେ ଆଉ ଟିକେ ଇମ୍ପ୍ରୁଭ କରସି। ଦୁଇଟା ରୋଟି ଆଉ ଗୁଟେ ଗିନା ଛୋଲେରେ ଲଗଭଗ 15ରୁ 20 ଗ୍ରାମ ପ୍ରୋଟିନ୍ ମିଲି ଯାଏସି। 3 ନମ୍ବରରେ ହଉଛେ ଦହି ପ୍ଲସ ଚିଆ ସିଡର କମ୍ବିନେସନ। ଇ ଦୁହେକୁ ମିଶେଇ କରି ଖେଲେ ତୁମକୁ ପ୍ରୋଟିନ୍ ତ ମିଲସି ମିଲସି, ତାର ସାଙ୍ଗେ ସାଙ୍ଗେ ଫାଇବର ଆଉ ହେଲ୍ଦି ଫ୍ୟାଟ୍ସ ବି ମିଲସି। 4 ନମ୍ବରରେ ଅଛେ ସୋୟାବିନ୍ ପୁଲାଓ। ସୋୟାବିନ୍ ଭେଜିଟେରିଆନ ପ୍ରୋଟିନର ଗୁଟେ ଜବରଦସ୍ତ ସୋର୍ସ ହେ। ଲଗଭଗ 50 ଗ୍ରାମ ଡ୍ରାଏ ସୋୟାବିନ୍ ଚଙ୍କ୍ସରେ ପାଖାପାଖି 25 ଗ୍ରାମ ପ୍ରୋଟିନ୍ ମିଲି ଯାଏସି। ରାଇସ, ଭେଜିଟେବୁଲ ଆଉ ସୋୟାବିନ୍‌କେ ମିଶେଇ କରି ଗୁଟେ ହାଇ ପ୍ରୋଟିନ୍ ମିଲଟେ ଆରାମସେ ବନେଇ ପାରବ। 5 ନମ୍ବରରେ ହଉଛେ ସତ୍ତୁ ଆଉ ମିଲ୍କ। ସତ୍ତୁକେ ଗୁରସ ସାଙ୍ଗେ ମିଶେଇ କରି ପିଲେ ବହୁତ ସାରା ପ୍ରୋଟିନ୍ ଆଉ ନ୍ୟୁଟ୍ରିସନ ସାଙ୍ଗେ ସାଙ୍ଗେ ଏନର୍ଜି ବି ମିଲସି। ଇ ଭିଡିଓଟା ତୁମର ସେ ସାଙ୍ଗ ଆଉ ଫ୍ୟାମିଲି ମେମ୍ବର ମାନକେ ସେୟାର କରିଦିଅ, ଯେନ୍ ମାନେ କି ଭେଜିଟେରିଆନ ପ୍ରୋଟିନ୍ ନାଁରେ ଖାଲି ପନିର ଖାଉଛନ୍। ଆଉ ଏନ୍ତା ସବୁବେଲେ ହେଲ୍ଦି ରହିବାର ଲାଗି ଆମର ପେଜକେ ଫଲୋ ବି କରିଦେଇଥ।